ଇ ଜାଗା ତ ଆପଣମାନେ ଦେଖିପାରିଥିବେ, ଏଇ ସାଇଡ୍‌କେ ଅଛେ ଆମର ଖଇରାନୀ ଗାଁ, ଆଉ ଇଆଡ଼କେ ଯାଏସନ୍ ସାଇପଲା ସର୍ଟକଟ୍ ରାସ୍ତା ଏ। ଆଉ ପାଏନ୍ ଏତେ ପୁରିଛେ ଯେ ଦେଖିପାରୁଥିବେ। ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? ସୋ ଫ୍ରେଣ୍ଡସ୍, I Hope କି ଆପଣମାନେ ଭଲ୍ ଥିବେ। ଆଉ ଆପଣମାନକେ ସ୍ୱାଗତ ଅଛେ ମୋର୍ ପାଏନ୍ ବର୍ଷାର ଡେ 2 ମିନି ବ୍ଲଗ୍, ସରି, ମିନି ବ୍ଲଗ୍ ନାଇଁ, ଲଙ୍ଗ୍ ବ୍ଲଗ୍‌ରେ। ହେଲା, ଆଉ ଆଜିର ଭିଉଟା ମୁଇଁ ଜବରଦସ୍ତ ଦିଶୁଛେ, ଆପଣମାନକେ ମୁଇଁ ଦେଖାମି ଆଜିର ଭିଉଟା, ଯେନ୍ଟା କି ଇ ଜାଗା ତ ଆପଣମାନେ ଦେଖିପାରିଥିବେ, ଏଇ ସାଇଡ୍‌କେ ଅଛେ ଆମର ଖଇରାନୀ ଗାଁ, ଆଉ ଇଆଡ଼କେ ଯାଏସନ୍ ସାଇପଲା ସର୍ଟକଟ୍ ରାସ୍ତା ଏ। ଇଆଡ଼କେ ବାହାଲ ଦେଖିପାରୁଥିବେ, ପାଏନ୍ ତ ଇଟା ନର୍ମାଲି ପୁରିଛେ, ଲେକିନ୍ ଇ ସାଇଡ୍‌କେ ଦେଖବେ ବେଲେ ଇଟା ବହୁତ ପାଖାପାଖି 3 ୟା 4 ଫୁଟ ତଲେ ଅଛେ ଭାଇମାନେ। ଇ ପାଖର୍ ସେ ଡୋଲି ବାହାଲି ଜାଣା ବି କହେସନ୍। ଆଉ ପାଏନ୍ ଏତେ ପୁରିଛେ ଯେ ଦେଖିପାରୁଥିବେ, ଜଷ୍ଟ ଟିକେ ମୁଇଁ ଜୁମ୍ କରିକରି ଆପଣମାନକେ ଦେଖଉଛେଁ। ସେଟା ଦେଖିପାରୁଥିବେ, ଏତେ ପାଏନ୍ ବର୍ଷୁଛେ ଯେ ଭାଇମାନେ, ଆଉ ଇଆଡ଼କେ ଯେନ୍ଟା ଜଙ୍ଗଲ ଅଛେ ପୁରା କୁହୁଡ଼ିରେ ଢାବି ଦେଇଛେ। ଆଉ ଏନ୍ତା କିଛି ଭିଉ ଅଛେ। ଇନଟା ଯେନ୍ ଫାର୍ ଥିଲା, ଫାର୍ ୟା କାଣା ଯେ, ଇଟା ସବୁ ଢସ୍କି ଯାଇଛେ ପୁରା ଇ ଜାଗାଟା। ଆଉ ଟିକେ ରୁହ, ମୁଇଁ ଆପଣମାନକେ ଦେଖଉଛେଁ। ଦେଖିପାରୁଥିବେ ଟିକେ ଏନ୍ତା କିଛି ଅଛେ। ଆଉ ଇନଟା ତ ଯେଇ ବି ନିବନେ ଭାଇମାନେ, କେଁ ଯେ ବୋଲେ ମୁଇଁ ସାଇକେଲରେ ଅଛେଁ ଆଉ ଛତା ବି ଧରିଛେଁ, ତାର୍ ସାଙ୍ଗେ ସାଙ୍ଗେ ବର୍ଷା ବି ହଉଛେ। ତ ଯେତେ ହେବା ହେତେ ଦେଖାବାର୍ ଲାଗି ମୁଇଁ ଚେଷ୍ଟା କରୁଛେଁ। ଆଉ ଇହାଦେ ମୁଇଁ ଯାଉଛେଁ ସାଇପଲା ଡ୍ୟାମ୍। ସାଇପଲା ଡ୍ୟାମ୍ ଗଲା ପରେ ସେନ ବି ରପ୍ତାରୁ ଜଷ୍ଟ ଟିକେ ତଲେ ପାଏନ୍ ଥିଲା। ଇହାଦେ ରପ୍ତା ଉଛଲୁଛେ କି କେନ୍ତା ଯେ କହି ନି ହୁଏ। ପାଏନ୍ଟା ବୋଲେ ଜହ ଅଛେ ହେନ୍ତା କହୁଛନ୍, ଶୁନବାରେ ପାଇଥିଲି ଯେ। ତ ମୁଇଁ ଭାବଲି କି ଦେଖି ଯାଏସିଁ ସାଇପଲା ଡ୍ୟାମ୍‌କେ ବଲନି, ଆଉ ଇହାଦେ ଟାଇମ୍‌ରେ ଯାଉଛେଁ। ତ ଚାଲ ଯିମା ଆଗାଡ଼କେ ମିଲମା, ଆଉ ପୁରା ଇଣ୍ଟରେଷ୍ଟିଂ ଭିଉ ମାନେ ଆପଣମାନକେ ଦେଖବାର୍ ଲାଗି ମିଲବା। ହଉ ଭାଇମାନେ, ଇହାଦେ ଖବରଟେ ଆସଲା, ମୁଇଁ ଶୁନବାରେ ପାଇଲି କି ସାଇପଲା ଡ୍ୟାମ୍‌ର ତିନଟା ଗେଟ୍ ଖୋଲିଛେ, ହେନ୍ତା କହୁଛନ୍। ଆଉ ପାଏନ୍ଟା ଦେଖିପାରୁଥିବେ ଭାଇମାନେ, ଫାଇନାଲି ଇନର୍ ପାଏନ୍ଟା ଆପଣମାନେ ଦେଖି ଦଉନ୍, ଏନ୍ତା କିଛି। ଆଉ ଆର ସାଇଡ୍‌କେ ଦେଖି ଯିମା, ଚାଲ। ଏତେ ବର୍ଷା ହେଇଛେ ଯେ ଭାଇମାନେ ଦେଖିପାରୁଥିବେ। ପୁରା ଜବରଦସ୍ତ ବର୍ଷା ଏ। ଆଉ ଏନ୍ତା ବର୍ଷା ଟାଇମ୍‌ରେ ସିନ୍ ମାନେ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି, ଲେକିନ୍ ଗୋଟେ ଦୁଃଖର କଥା ଇଟା ଏ କି ଯେନ୍ ମାନେ ବି ଯଦି ଇନ ସେ ପଲ୍ହା ଜଗେଇଥିବେ, ପଲ୍ହା କରିଥିବେ ବେଲେ ତାକର୍ ପଲ୍ହା ମାନେ ନୁକସାନ୍ ହେଇଯିବା କିମ୍ବା ଧାନ୍ ବୁନିଥିବେ ବେଲେ ବରବାଦ ବି ହେଇପାରେ, ଚାନ୍ସ ଟିକେ ଜହ ଥିସି। ଲେକିନ୍ କ୍ୟା ହେଲେ କର୍ମା, ଆମର୍ କାମ୍ ହେଲା ଏନ୍ଜୟ କରବାଟା, ଏନ୍ଜୟ ହିଁ କର୍ମା। ସୋ ଫ୍ରେଣ୍ଡସ୍, ଦେଖିପାରୁଥିବେ ରପ୍ତା ଏତେ ଢିଲିଛେ ଯେ ପାଏନ୍ ଯେତେ ଯାଉଛେ ଦିମାଗ ଖରାପ ଏ ଭାଇମାନେ, ଆମର୍ ସାଇପଲା ଡ୍ୟାମ୍ ଥି। ତ ବାକି ନଜାରା ଆଉ ଆପଣମାନକେ ଦେଖଉଛେଁ ଉପର ଯାଇକରି, ଆଉ ଏଥି ସିନେମେଟିକ୍ ଭିଡ଼ିଓ ବି ଲଗେଇଦେବି, ଯେନ୍ଟା କି ଆପଣମାନେ ଦେଖବେ ପୁରା ପାସ୍ ପାସ୍‌ର ଯେନ୍ ଛୋଟିଆ ମୋଟିଆ ଭିଡ଼ିଓ ନେଇଛେଁ। ଆଉ ଆପଣମାନେ ତ ଏନ୍ତା ଦେଖିଥିବେ, ଆଉ ଉପରକେ ଯିମା ଆମେ। ତ ଚାଲ ଉପର ଚଢ଼ଲା ପରେ ମିଲମା। ଆଉ ଫ୍ରେଣ୍ଡସ୍, ଇହାଦେ ଆସିଗନି ଉପରକେ ସାଇପଲା ଡ୍ୟାମ୍‌ର, ଆଉ ପାଏନ୍ ଦେଖିପାରୁଥିବେ ଭାଇମାନେ, ଏତେ ପାଏନ୍ ବର୍ଷିଛେ, ଦିମାଗ ଖରାପ ଏ। ପୁରା ପାଏନ୍ ଫୁଲ୍ ଅଛେ, ଯେନ୍ଟା କି ଆପଣମାନେ ଦେଖୁଛନ୍। ଆଉ ତାର୍ ସାଙ୍ଗେ ସାଙ୍ଗେ ଭିଉ ବି ପୁରା ଜବରଦସ୍ତ ଅଛେ। ତ ଚାଲ ଆଗାଡ଼କେ ଦେଖମା। ତ ବାକି ସିନେମେଟିକ୍‌ରେ ଆପଣମାନେ ଦେଖିକରି ଏନ୍ଜୟ କରନ୍, ସିନେମେଟିକ୍‌ରେ ଲଗେଇ ଦଉଛେଁ। हेलो गाइस, कैसे हो आप लोग? ତ କେନ୍ତା, ଭଲ୍ ଲାଗୁଛେ? ଭଲ୍ ଲାଗୁଛେ। ପୁରା ବୁଲି, ହେଁ? ଫୁଲ୍ ଥଣ୍ଡା କରୁଛେ, ବୁଲି ଆସ ସାଇପଲା ଡ୍ୟାମ୍‌କେ। ଥଣ୍ଡା ଲାଗିଗଲା ନା? ମୋବାଇଲ କେନ୍ତା ଧରବାଟା ମୁଇଁ ଭୁଲକି ଗନି ନା, ଜଷ୍ଟ ଟିକେ। ସୋ ଫ୍ରେଣ୍ଡସ୍, ଆମେ ଆସିଛୁଁ ସାଇପଲା ଡ୍ୟାମ୍। ସାଇପଲା ଡ୍ୟାମ୍ ତ ଜାନିଛନ୍ ନା, ନି? ଆଉ ପାଏନ୍ ଏତେ ପୁରିଛେ ଯେ ଭାଇମାନେ, ଦିମାଗ ଖରାପ ଏ। ଆଉ ଯେନ୍ଟା କି ଆପଣମାନେ ତ ସିନେମେଟିକ୍‌ରେ ଦେଖିଥିବେ ଇ ସାଇଡ଼୍‌ରଟା ମାନେ, ଯେନ୍ଟା ମୁଇଁ ବନେଇଥିଲି। ତ ଏନ୍ତା କିଛି, ଆଉ ପାଏନ୍ ବର୍ଷାରେ କାଣା ହେଲେ କରିପାରମା, ଆସିକରି ଖାଲି ଏନ୍ଜୟ ମଜା ମସ୍ତି କରୁଛୁଁ, ଯାହା ହେବା। ଆଉ ବାକି ଦିନ କାମ କବାର୍ ଚାଲିଛେ। ଲାଇଫ୍‌ରେ ହେନ୍ତା ହିଁ ଏନ୍ଜୟ ମାନେ ମସ୍ତି ସାଙ୍ଗେ କାମ କରବା ଜରୁରୀ, ହେନ୍ତା କୁହାଯାଏସି। ଆଉ କାଁ କରବ, ପାଏନ୍ ବର୍ଷାରେ ଛତା ଧରି କରି ବି ଭିଜି ଯାଉଛେଁ। ଆଉ ଭିଉଟା ପୁରା ଜବରଦସ୍ତ ଅଛେ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓରେ ଏତେ, ମିଲମା ଗୋଟେ ନେକ୍ସଟ ଭିଡ଼ିଓରେ। ତ ସେତେବେଲେ ଲାଗି ଜୟ ହିନ୍ଦ, ଜୟ ଭାରତ।